ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ? ଆମେ ତ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ଭଲ୍ ହେଇକି ଥିବେ। କାଲି ତ ଜାନିଛନ୍, ଭିଡ଼ିଓ ମୁଇଁ କେତେବେଲେ ଷ୍ଟାର୍ଟ କରୁଛେଁ, କେତେବେଲେ ଏଣ୍ଡ କରୁଛେଁ, ମୋର୍ କିଛି ଠିକ୍ ଠିକନା ନାଇଁ ନା। କାଣା ହେଲେ ଆପଣମାନଙ୍କୁ କହେମି। ତ କିନି ଇନ କିନି ପହେଲା ମୁଇଁ ସକାଲେ ଉଠନି, ଘର୍ ଦୁଆର୍ ବନ୍ଧା ଚତରା କନି, ଆରୁ ସିଆଡ଼େ ଝୁନୁ ବି ଆଇଛେ ଆମର୍ ସାଙ୍ଗେ, ତ ଦୁଇ ଲୋକ୍ ମିଶିକରି କାମ୍ କରିଦେମା, ପୁରା ସଫା ଚଟ୍ 2 ସେକେଣ୍ଡ ସରିଯିବା। ମୁଇଁ ଗୁଟେ ଲୋକ୍ ହେଲେ ସିନା କାମ୍ ମତେ ଟେକ୍ସି, ଆରୁ ଦୁଇ ଲୋକ୍ ହେଲେ ଜଣେ ଇଟା ଜଣେ ହେଟା କରିଦେଲେ ଜଲ୍ଦି ସରିଯାଏସି। ତ ସେ ବାଟ୍କେ କିନି ଝୁନୁ ଖୁରି ନା ମାଜୁଥିଲା, ଆରୁ ମୁଇଁ କିନି ଇନ ମୋର୍ ପିଲାର୍ ତ ଖାଲି ହାଡ଼୍ ଅଛି, କାଣା କହେମି ମୁଇଁ। ତ ତାକେ ଟେକି ଦେନି ଯେ କିନି ସେ କିନି ହେମା ହେମା କରୁଥିଲା। ରାତିନା ଆମେ ଦୁଆରେ ହିଁ ଶୁଇନୁ, ଗୁଟେ ତି ଅଂଶୀ ଆରୁ ଝୁନୁ କର୍ ଶୁଇଲେ, ଆୟୁ ଆର୍ ମୁଇଁ କର୍ ଶୁଇନୁ, ସାନ୍ଟା ଖଟେ ନା ଦେବ୍ ଶୁଇଲେ ବୋଲ। ତ ଆଏଜ୍ କିନି କାଣା ହେଇଛେ, ରାତି ହେଁ ଦେଖ ମା ମା ବୋଲିକରି କିନି ଝୁନୁକେ ଉଙ୍ଘେଇ ଉଙ୍ଘେଇ କରି ଶୁଇଲା। ସକାଲ୍ ପହେଲା ଯେନ୍ତା ଦେଖିଦେଲା ଯେ ସେଟା ମା ନାଇଁ ସେ, ସେଟା ତ ମେସି ଏ ବୋଲି, ଝୁନୁକେ କିନି ପୁରା ଏତ୍କି ରାଗ୍ ହେଲା ଯେ କାଣା କହେମି ମୁଇଁ। ତ ମାନେ ମୋର୍ ମାକେ ଖେଦିଦେଲୁ, ତୁଇ ଶୁଇଲୁ ମୋର୍ ସାଙ୍ଗେ ବୋଲିକରି, ଲେକିନ୍ ସେ ନିଜେ ହିଁ ଜାନିଛ କିନି ମୋର୍ ଖଟ୍ରୁ ଡେଗି କରି ସେ ଖଟ୍କେ ପଲେଇଗଲା। ତାପରେ ଆୟୁ କିନି ମୋର୍ ଖଟ୍କେ ପଲେଇ ଆସ୍ଲା, ଲେକିନ୍ ସେ ଦୁଇ ଲୋକ୍ ମୁଟା ମୁଟା କିନି ସେ ଉଙ୍ଘେଇ ହେଇକରି ମୋର୍ ମା ଏ, ମୋର୍ ମା ଏ ବୋଲିକରି ଶୁଛେ। ମୁଇଁ ବି ଡ୍ରେସ୍ ପିନ୍ଧସି, ସେ ବି ଡ୍ରେସ୍ ପିନ୍ଧସି, ଜାନି ହିଁ ନାଇଁ ପାରଲା ଅଂଶିକା ମା କେନ୍ଟା ମେସି କେନ୍ଟା ବୋଲିକରି। ତ ବସ୍ ଏନ୍ତା ହିଁ ହେଇଥିଲା, ହସି ହସି ମରିଯିବ ପୁରା ଜାନିଛ କିନି, ଯେନ୍ ଭିତରେ କାନ୍ଦବା ତାକେ ପଲା ପଲା ବୋଲି। ତ ସେ ବାଟ୍କେ ବନ୍ଧେଇ ଦେଇଥିନି, ବାଟେ ଆୟୁ ଅଂଶୀ ଦୁଇ ଲୋକ୍ ଶୁଇଥିଲେ କିନି, ତ ନାଇଁ ବନ୍ଧେଇଥିନି, ବାଟ୍କେ ଫେର୍ ବନ୍ଧେଇ ଦେନି, ଆର୍ ତରାତ୍ କୁଟାକେ ସାରିଦେନି କଲେ କଲେ କରି। ନାଇଁ କହେବ ଆମର୍ ଘରେ କାହାକେ, କାରଣ ଆଏଜ୍ ବହୁତ୍ଟେ କାମ୍ ଅଛି ମତେ। ଜାନୁଛନ୍, ଘର୍ ଦୁଆର୍ ସକଲା ବଟଲା ନାଇଁ କରବାର୍, ଆରୁ ପିଆଜ୍ ଭରିଦେବ ବୋଲିକରି କହିଥିଲେ। ତ ଥରେ ତ ମୁଇଁ କିନି ଭରି ଦେଇ ସାରିଥିନି ନା ବୋଲ ତ, ଗୁଟେ ବସ୍ତା ଝୁନୁ ମୁଇଁ ମିଶିକରି ଭରି ଦେଇଥିନୁ ନା। ଲେକିନ୍ କିନି ଫେର୍ ପଛେ ଫୋନ୍ କଲେ ଆର୍ ଫେର୍ ଗୁଟେ ବସ୍ତା ଭରିଦେବ ବଏଲେ ମୋର୍ ରାଗ୍‌ର ପାରା ଚଢ଼ିଗଲା, ମାନେ ଘରର୍ କାମ୍ ସେ କରମି କି ମୁଇଁ ଇଆଡ଼େ ଇଟା କରମି ବୋଲିକରି। ତ ଜଣେ କିନି ମତେ କମେଣ୍ଟ କରି କରି କହୁଥିଲେ, ଆମର୍ ନାଁ ନାଇଁ ନି ଦିଅ ବୋଲିକରି। ତ ଜଣେ ହଉଛନ୍ ଦୀପା ଆର୍ ଜଣେ ହଉଛନ୍ ରିମା ସେଠ୍। ତ ଆଜି କିନି ଦେବ୍ ଏତେ ବଡ଼୍ ଗାଡ଼ିରେ କିନି ସାମାନ୍ ନଉଛନ୍, କାଣା କହେମି। ତ ଇନ କିନି ସିମଲା ମରିଚ୍, ଗାଜର୍, ପୁଟଲ୍ ସବୁ ରଖା ହେଇଥିଲା ବୋଲ ତ ଏନ୍ତା। ତ ଆମେ ସବୁ କିନି ସେ ପିକଅପ୍ ଗାଡ଼ି ନିକେ ଦୁହୁରେ ଦୁହୁରେ ଦଉଛୁଁ। ଦେବ୍ ଇଟା ଆସି ନାଇଁ ଥାଇ ତାଲ୍ କିନି, ହେଥିର୍ ଲାଗି କିନି ଆମେ ଭାବଲୁଁ, ହେନ୍ତା ବି ଦେଖ ନଦୀର୍ ପେନ୍ ଆସ୍ଲା ନା, ଗାଧା ବୁଡ଼ା କରବାର୍ ଅଛି, ତ ଚୁଆଁଶାଲର୍ ସାମାନ୍ ମନକେ ସେ ଆଡ଼କେ ନେଇକରି ରଖିଦେମୁ ବଏଲେ ତ ଫିର୍ ଆମେ ଗାଧି ପାରମୁ, ଘରର୍ କାମ୍ ସରଲା ନା କିନି, ତ ହେଥିର୍ ଲାଗି। ତ କାଲି ଆମେ ନାଇଁ ଆସ୍ନୁ ବୋଲିକରି ଚୁଆଁର୍ ପେନ୍, ମାନେ ଟାଙ୍କିର୍ ପେନ୍ ନାଇଁ ଛିନା ହେଇଥିଲା, ତ ହେଥିର୍ ଲାଗି ଆମେ କିନି ଛିନ୍ଲୁ, ଇଟା ମାନେ ନେଇକରି ଦୁହୁରେ ଦୁହୁରା କରି ରଖିଦେନୁ, ଗାଧା ବୁଡ଼ା କନୁ। ଆରୁ ଇନ କିନି ଆମେ ଚାହା ପିଉଥିଲୁ, ତ ଆମର୍ ନନୀ କଥା ହଉଥିଲେ, ତ ମୁଇଁ ବଏଲି କିନି ଭଏସ୍ ଓଭର୍‌ରେ ମୁଇଁ କଥା ନାଇଁ ହୁଏଁ, ଆରୁ ମୁଇଁ ଭଏସ୍ ଓଭର୍‌ରେ କଥା ହେମି, ତମର୍ ମାନଙ୍କ ସାମ୍ନାରେ କଥା ନାଇଁ ହୁଏଁ, ଯ ତମମାନେ ଯ ବୋଲିକରି। ତ ମୁଇଁ ଚାହା ପିଉଥିଲି, ଜଣେ କିନି ମତେ କାଁ ବୋଲଛନ୍ ଦିଦି, ନାଇଁ ଦିଦି କାଁ ଝିଲି କି କାଣା ଏନ୍ତା କହୁଥିଲେ, ଦିଦି କି ଝିଲି କହୁଥିଲେ, ମୁଇଁ ଠିକ୍ ସେ ସୋର୍ ନାଇଁ ନା। ତ କିନି କହୁଥିଲେ ଯେ ତମେ ଦାଁତ୍ ଦୁଖୁଛେ ଆରୁ ବହୁତ ବୁଆ ଅଧିକା ମାନେ ଠିକ୍ ଠାକ୍ ଖାଇ ପାରୁଛ, ମୁଇଁ ତ ଦାଁତ୍ ଦୁଖାର୍ ମାନେ ବସିକରି କାନ୍ଦେ ବୋଲିକରି। ମୁଇଁ କିନି କାଣା କରସି, ଯେତେବେଲେ ଟାବଲେଟ୍ ଖାଇଥିସି କିନି ମୋର୍ ଦାଁତ୍ ଦରଦ୍ କମି ଯାଇଥିସି, ପୁରା ସେତି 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 ଖାଇଦେସି। ଯେତେବେଲେ ଦାଁତ୍ ଦରଦ୍ ଦେବା କିନି ହେ ମା ବୋଲସି, ତୁମ୍ ପରି ମୁଇଁ ତୁମ୍ ପରିଥିସି ବୋଲ ତ। କାଣା ଗୁଟେ ଦୁଃଖ୍ ସରବାର୍ ନାଇଁ ଦେଲେ ଫେର୍ ଗୁଟେ ଦୁଃଖ୍ ହେଲା ନା ମତେ, ଜାନିଛ କିନି। ମୋର୍ ନେଡ଼ିଆ କିନି କାଁ ହେଲା ଯେ ଚାଲି ନାଇଁ ପାରବାର୍, ବହୁତ୍ଟେ ଦରଦ୍ ହଉଛେ। ମାନେ ସକାଲେ ଉଠଲେ ତ ପାହାଁ ପକେଇ ନାଇଁ ହୁଏ, ପୁରା ଏତ୍କି ବତରେ ଦରଦ୍ ହେସି ଯେ। ତ କପଡ଼ା ଲତା କିଟା ମୁଇଁ ଅଖଲେ ଦେନି, ଆରୁ ଅଧାକେ କିନି ଦୁଇ ଲୋକ୍ ମିଶିକରି ଅଖଲେ ଥିଲୁ ନା, ଫେର୍ ଅଧା ଥିଲା, ସେଟାକେ ବି ଆର୍ ଥରେ ମୁଇଁ ଅଖଲାନି। ଆମର୍ ତ ବାଲ୍ଟିନ୍ ବାଲ୍ଟିନ୍ କରି ପଡୁଛେ। କେତେ ଦିନ୍ ହେଲା ନା ଦେଖ, ଏଇଟାକେ ଖୁଟାକେ ଛନେ ଗାଡ଼ି ଦିଅ ବୋଲଛେଁ ଯେ ସେ ଖୁଟାକେ ଗାଡ଼ି ନାଇଁ ଦେବାର୍, ମତେ ପୁରା ଇରିଟେଟ୍ ଲାଗି ଯାଏସି ଜାନିଛ। ତ ବସ୍ ସେଟା ଥିଲା କଥା। ଆରୁ ଜୁନୁ ଆଇଛେ ଆମର୍ ଘର୍ ଆଜି, ମାନେ କାଲି ଆସ୍ଲା, ତ ଆଜ୍ ଗୁଟେ ଦିନ୍, କାଲ୍‌କେ ସେ ବାପା ମା ଆସ୍ବେ, କାରଣ ଇଟା ହଉଛେ ସୋମବାର ଦିନର ଭିଡ଼ିଓ। ଆର୍ ସୋମବାର ଦିନ କିନି ଆମର୍ ଘରେ ଜାନିଛନ୍ ଆଇଁଷ୍ ବିଷୟରେ କିଛି ନାଇଁ କରୁନ୍, ଦେଖୁଛେ ଢୁଲି ଯାଉଛେ। ତ ଭୋଟ୍ ହେଇଥିଲା ବୋଲ ତ ଭୋଟ୍ ଦେଇକରି ଆସ୍ମୁ ବୋଲିକରି କହୁଛନ୍, କେତେବେଲେ ଆସ୍ବେ ଯେ କିଜାନି। ତ ଇନ ଆଜି ହଉଛେ ଆମର୍ ଘରେ ସୋୟାବିନ୍ ବଡ଼ି ଆର୍ ଆଲୁ। ଆମେ ତ ଖାସ୍ କରି ନାଇଁ ରାନ୍ଧୁ, ସତ୍ କହେଲେ ହେବା, ଲେକିନ୍ ଆମର୍ ଝୁନୁ ଆସିଛେ ବୋଲିକରି ଆମେ ରାନ୍ଧୁଛୁଁ। ସେଟାର୍ ପସନ୍ଦ ବେଶୀ କରିକିନି, ହେଥିର୍ ଲାଗି ହିଁ ସେ କହେଲା ସୋୟାବିନ୍ ବଡ଼ି ଖାଏମା ବୋଲି। ତ ଆମେ ତ ଜାନିଛନ୍ ଆଇଁଷିଆ ଲୋକ୍, ଆମେ ଆଇଁଷ୍ ଖାଏସୁଁ, ଲେକିନ୍ ସେ ଆଇଁଷ୍ କେବେ ବି ନାଇଁ ଖାଏ। ତ ସେଟା ତାର୍ ଇଚ୍ଛା ଏ ବୋଲ ତ ଆମର୍ ଇଚ୍ଛା, ମୁଇଁ ତ ନାଇଁ ଖାଇଲେ ମୋର୍ ଚଲେ ନାଇଁ, ଜାନିଛ କିନି। ତ ଇନ ତାପରେ ବରି ଭାଜିଥିନୁ ଦୁଇ ଲୋକ୍, ଆରୁ ସେ ଭାଜୁଥିଲା, ତାପରେ ଲାଇଟ୍ ଆସ୍ଲା, ଲାଇଟ୍ ଆସ୍ଲା ପରେ ସେ ପଙ୍ଖା ତଲ୍‌କେ ପଲାଲା। ପଙ୍ଖା ତଲ୍‌କେ ପଲାଲା କି ମୁଇଁ ଆଲୁକେ ଟିକେ ଭାଜି ଭାଜିଦେନି, ବରିକେ ଟିକେ ଭାଜିଦେନି, ଆରୁ ଭଜା ବରି ଟିକେ ଭାଜିଛେଁ। ବରି ଚୁରା କରମି, ଭଜା ବରି ଆରୁ ଆଲୁ ବରି ଝୋଲ୍ ବଲ ତ। ଆମର୍ ତି କିନି ଆଜ୍ ଜାନିଛ ଭେଜା କିନି ଏତେଟେ ଥିଲା କିନି 7, 8, 10 କ୍ୟାରେଟ୍ ବାଗି ହେବା, ଲେକିନ୍ ସେ ଭିତରୁ ଗୁଟେ ଗୁଟେ ରଖିଦେଇଥିଲେ ହେଇଥିତା, ବାକି ଗୁଟେ ନାଇଁ ରଖିଦି। ମୁଇଁ କିନି ଆମର୍ ନନୀ ଘରକେ ଭେଜା ମାଗି ଗନି, ହେଁ, ଟମାଟର୍ ଯେନ୍ଟା ପାତଲଘଣ୍ଟା। ତାକର୍ ଘରତି ପାଞ୍ଚଟା ଭେଜା ଥିଲା, ମାନେ ଗୁଟେ ଲୋକ୍ କିନି ଚାରିଟା ରଖିଥିକରି ଗୁଟେ ଆନିସି, ମୁଇଁ ଗୁଟେ ରଖିଥିକି ଚାରିଟା ଧରିକରି ଭାଗି ଆସ୍ନି। ମାନେ ଆନବ ନା ନନୀ ବଇନି, ଆର୍ କିନି ନନୀର୍ ମା ନାଇଁ ଥିଲେ କିନି, ତ ଆନବ ନା ନନୀ ଆମର୍ନୁ ବଇନି ବେଟନି ଆର୍ ପଲେଇ ଆସ୍ନି। ହେନ୍ତା କର୍ସି ମୁଇଁ ଜାନିଛ କିନି। ଆମ ଘରେ ବି ଦେସୁଁ ବୋଲେ ତ ହେନ୍ତା ନାଇଁ ସେ। ମୁଇଁ ତ ସବକେ ଦେସି, ଯେନ୍ ମତେ ଭଲ୍ ବେଲେ ବି ଦେସି ଆର୍ ଖରାପ୍ ବେଲେ ବି ଦେସି, ଆର୍ କେନ୍ ମତେ ଦେଲେ ବି ଦେସି ଆର୍ ନାଇଁ ଦେଲେ ବି ଦେସି ବୋଲେ ତ ହେନ୍ତା ନାଇଁ ସେ। ଆମେ ଆମର୍ ହିସାବେ କର୍ମ କରି ଚାଲ୍ମା, ଲୋକର କାଣା ଅଛି? ତ ଦେଖ, ଯେନ୍ତା କି କାମ୍ କରବା ଜରୁରୀ, ଯେନ୍ତା କି ଖାଇବା ଜରୁରୀ ହେ, ମୋର୍ ଲାଗି ତ ଭିଡ଼ିଓ କରବାର୍ ବି ଜରୁରୀ ହେ। ତ ଭିଡ଼ିଓ କଲା ଦିନୁ ବହୁତ୍ ଲୋକ୍ ମତେ ଟିକେ ଖରାପ୍ ବି କହେସନ୍ ବୋଲେ ତ ମତେ କିଛି ଖରାପ୍ ନାଇଁ ଲାଗେ, କାରଣ ପଇସା ଥିଲେ ବାବୁ ସବକର୍ ମୁହଁ ବନ୍ଦ ହେଇଯାଏସି। ଦିନେ ନା ଦିନେ ଏତେ ସକ୍ସେସ୍କେ ମୁଇଁ ପହଞ୍ଚି ବି ଯିମି କିନି, ଆପଣମାନଙ୍କର ଆଶୀର୍ବାଦରୁ ତ କେତେ ଭଲ୍ ଦୁଇ ପଇସା ରୋଜଗାର କରସି ବି ମୁଇଁ। ତ ଇନ ପିଆଜ ଭାଜିଦେନି, ତାପରେ ମିର୍ଚା, ତାପରେ ପାତଲଘଣ୍ଟା, ଟମାଟୋ ସବୁ ମସଲା ମସଲି କଷିଦେମି। ତ ଇଟା ଆସ୍ଲା ଆମର୍ ସୁନ୍ଦରୀ କାଣା ଗୁଟେ କହେବାର୍ ଲାଗି। ତ ଏତେ ଝାଲ୍ ବାହାରୁଥିଲା ମତେ, କାଣା କହେମି ମୁଇଁ, ମୋର୍ ମୁଡ୍ ଅଫ୍ ହେଇଯାଉଥିଲା। ତ ଆମେ ଦୁଇ ଲୋକ୍ ମିଶିକରି ଇଟା କଥା ହଉଥିଲୁ। ଆମର୍ ସବୁବେଲେ ହେନ୍ତା ଚାଲିଥିସି ଟିକେ ଟିକେ। ତ ସେ ପଲାଲା। ଆଜି ମୁଇଁ ବହୁତ ଟିକେ କଟ୍ ଛଟ୍ ନାଇଁ କରିନା, ମୁଇଁ ଟିକେ ବହୁତ ବିଜି ଅଛେଁ ଆଜି, ହେଥିର୍ ଲାଗି। ତ ଆଲୁ ବରି ଇଟା ଟିକେ ଭାଜିଦେନି, ତାପରେ ଇନ ଟିକେ ପାଏନ୍ ଦେଇଦେନି। ଗରମ ଗରମ ଖାଇଲେ ଭଲ୍ ଲାଗ୍ସି, ଥଣ୍ଡା ହେଲେ ତ ସବୁ ରସ୍କେ ପିଇଦେସି ଏଖା। ସେ ବରି ଯେନ୍ ଥିସି ନାଇଁ, ସବୁ ରସ୍କେ ପିଇଦେସି। ଆଜ୍ ଟିକେ କମ୍ ତେଲ୍ରେ ବନେଇଛେଁ, କାରଣ ଆମର୍ ଝୁନୁ ଘରେ ଟିକେ କମ୍ ତେଲ୍ ଖାଏସନ୍ କିନି, ହେଥିର୍ ଲାଗି। ଫିର୍ ବି ଟିକେ ଅଧିକା ହେଇଯାଇଛେ ସାୟଦ୍। ତ ପାଏନ୍ ଦେଇଦେନି, ଡବକିଲା ପରେ ବନ୍ଦ କରିଦେନି। ବହୁତ ଟାଇମ୍ ତକ୍ ଡବକିବା ବେଲେ ଭଲ୍ ନାଇଁ ଲାଗେ। ତାପରେ ଆର୍ ଗୁଟେ କଢ଼େଇ ବସାନି, କଢ଼େଇରେ ଫୁଲ୍ ବଡ଼ି ଟିକେ ଭାଜ୍ମି, ଆରୁ ଫୁଲ୍ ବଡ଼ି, ବଡ଼ି ଚୁରା କର୍ମି ବୋଲେ ତ, ଯେନ୍ଥିର୍ ଲାଗି ଫୁଲ୍ ବଡ଼ିକେ ପହେଲା ଭାଜ୍ବାର୍ ହେସି। ମୁଇଁ ଲେସୁନ୍କେ ନାଇଁ ଭାଜେ, ମତେ ଭଲ୍ ନାଇଁ ଲାଗେ ଲେସୁନ୍ ଭଜାଟା ଖାଏଲେ। ତ ଏତ୍କି ଟାଇମ୍ ହେଲା ନା, ଯଦି ଭିଡ଼ିଓ ଦେଖୁଛନ୍, ସବସ୍କ୍ରାଇବ୍ ନାଇଁ କରବାର୍, ଲାଇକ୍ ନାଇଁ କରବାର୍, ଜଲ୍ଦି ସେ କରିଦିଅନ୍। 50K subscriber କମ୍ପ୍ଲିଟ୍ କରିଦିଅନ୍, ପ୍ଲିଜ୍ ସେ ପ୍ଲିଜ୍। କାଁ କର୍ମି କହ, ମାଗି ଖାଇବାକି ମାଗସିଁ, ଆରୁ ସବସ୍କ୍ରାଇବର୍ ଗୁଟେ ଯୁଡ଼େ ବଢ଼ିଯିବା ବୋଲିକରି। ହେଟା ତ ଆଦତ୍ ଏ, ସବକର୍ ଜାନୁଛନ୍। ତ ଇନ ଲେସୁନ୍ ହିରୋ ଧିନି, ତାପରେ ମିର୍ଚା, ଲେସୁନ୍, ନୁନ୍ ଟିକେ ଦେଇକରି ବରି ଚୁରା ବନାମି। ପଖାଲ୍ ସାଙ୍ଗେ ଖାଇଲେ କିନି ଭଲ୍ ଲାଗ୍ସି, ତ ହେଥିର୍ ଲାଗି। ଆର୍ ବାସି ବି ଦୁରା ଅଛି, ତ ବାସି ମୁଇଁ ଖାଏମି। ଆରୁ ଝୁନୁ କିନି ବାସି ନାଇଁ ଖାଏବାର୍, ସେ ବି ଜଗିଛେ ବାସି ଖାଏମି ବୋଲିକରି। ତ ମୁଇଁ କହେନି ତାହାକେ, ଯା ରେ ଟିକେ କରିଦେବୁ ଯେ ସେ ନ ଗୋ ନାନୀ, ତୁଇ କର୍ ନା ବେଲା। ତ ମୁଇଁ ତାପରେ ମୁଇଁ ସବୁ କରି ପକାମି, ଆରୁ ତାପରେ ସେ ଖାଏବା ବଲ ତ ମୁଇଁ ପଛେ ଖାଏମି। ତ ଇନ ହେଇଗଲା ବରି ଚୁରା ବି ରେଡି। ଆରୁ ତାପରେ କିନି ରେହେଲ୍ ଇଟା ଦେବ୍ର ତାକର୍ ମିତ୍ ବାପା ଘରୁ ଗୁଟେ ଦେଇଥିଲେ, ଆମେ ଶାଗ୍ ତୁନ୍ ଏନ୍ତା ବି ପଠେଇ ପୁଠା ଦେସୁଁ। ତ ତାକର୍ ଆଡ଼ୁ ଇଟା ପଠେଇ ଦେଇଥିଲେ ବଲ ତ। ତ ମୁଇଁ ସେଟାକେ ଶୁଖେଇ ଦେସି ରେହେଲ୍କେ, 2-4 ଦିନ୍ ଶୁଖେଇ ଦେମି ଆର୍ ରଖିଦେଇଥିମି। ଦାଏଲ୍ ତ ଅଛି, ଏବେକା ନାଇଁ ଭାଜେ, ଅଷାଢ଼ ମାସ୍ ହେଲେ ଭାଜ୍ମି। ତ ହେଥିର୍ ଲାଗି ମୁଇଁ ଭାବ୍ଲି ସୁରି ଖାଇଥିଲା ନା ଗୁଟେ ଗୁଟେ କିନି, ତ ସୁରି ଫିର୍ ଖାଇଦେବା ବୋଲିକରି ଇଟାକେ ଶୁଖେଇ ଦଉଥିନି ଖରାତି। ତ ବସ୍, ଖରା ଯେନ୍ତା ଦଉଛେ କିନି, ମଣିଷ୍ କେ ଚିରିକରି ଶୁଖେଇ ଦେଲେ ଶୁଖିଯିବା, ଆମେ କାଣା ଏ, ଇ ରେହେଲ୍ କାଣା ଏ? ତ ଏକ୍ଚୁଆଲି କିନି ମୁଇଁ ଭିଡ଼ିଓ ସର୍ଚ୍ଚ କରି କରି ଦେଖିନି ଯେ କିନି ସେନ ଏନ୍ତା ମୋଟାପା ବଢ଼ଲେ ବି ପରେ ନି, ମାନେ ଯେନ୍ ଆଣ୍ଠୁ ପେନ୍ ହେସି, ହେଁ, ଏଇଟାକେ ନି ଥାଇରଏଡ଼୍ କି ନି କାଣା ଗୁଟେ, କାଣା ଗୁଟେ ଏନ୍ତା ନିରେ କାଣା ଗୁଟେ ଯାଏସି, ମତେ ସୋର୍ ନାଇଁ ଆସବାର୍। ନିଥୋ କାଣା ଗୁଟେ ଏନ୍ତା ଥିଲା, ମତେ ସୋର୍ ନାଇଁ ଆସବାର୍। ତ ମୁଇଁ ଏନ୍ତା ସର୍ଚ୍ଚ କରି କରି ଦେଖିଥିନି, ନି ପେନ୍, ମାନେ ଯେ ନେଡ଼ିଆ ପେନ୍ କେନ୍ତା ହେସି ବୋଲିକରି। ତ ସେନ ଦେଖେଇଥିଲା ଯେ ନେଡ଼ିଆ ପେନ୍ କେନ୍ତା ହେସି ଆର୍ କାଣା ଏକ୍ସରସାଇଜ୍ କଲେ ସେଟା ଛାଡ଼ସି ବୋଲି। ଆରୁ ଯେନ୍ ଯେନ୍ଟା ସିମ୍ପଟମ୍ସ ଯେନ୍ ଦେଖଉଛେ, ତ ସେ ସବୁ ଜିନିଷ୍ ର ଏଖା କହୁଥିଲା ସେନ ବି। ଭିଡ଼ିଓ ମୁଇଁ ବହୁତଟେ ଦେଖିନି, ଆର୍ ଏକ୍ସରସାଇଜ୍ ବି ଟିକେ ଟିକେ ଏନ୍ତା ମାନେ କରୁଛେଁ, ଯେନୁ କି ମତେ ତ ଆରାମ ଲାଗୁଛି ବି। ତ ବାକି ଇଞ୍ଜେକ୍ସନ୍ ଦେଇହେମି ବୋଲି ଭାବୁଛେଁ, ଭଲ୍ ଡକ୍ଟରକେ ଦେଖାଲେ ହେବା। ଇନ ଖଟ୍ ମାନେ ଖରା ବାଜଲା ନା, ତ ହିଆଡ଼େ ଆମର୍ ଯେନ୍ ଗଲି ଅଛି କିନି, ଛାଇ ତଲେ ରଖିଦେସି। ଦୁଇଟା ଖଟ୍ ଟିକେ ହାଲକା ଲାଗ୍ସି, ଖଟ୍ ବୁଆଗୋ ଏତ୍କି ଓଜନ୍ ଯେ କାଣା କହେମି, ମାନେ ହଦ୍ ସେ ଜ୍ୟାଦା ଓଜନ୍ ଯେ ନାଇଁ କହେସନ୍ କେ, ହେଇଟା ଏ। ଫ୍ରେଣ୍ଡସ୍, ଫାଇନାଲି ସରଲା ମୋର ଘରର ସବୁ କାମ। ଆମର ଯେହେତୁ ବାସି ବି ଖାଇକି ସରଲାନ, ମୁଇଁ ବାସି ନାଇଁ ଖାଇବାର୍ ତାଲି, କାରଣ ମତେ ବହୁତ ଡର ଯେ ନାଇଁ କାଁ ବାସି ଥବ ଯାହା ବି ଖାଇମି ବୋଇଲେ ମୋର ଦାଁତ ଦରଦ ହେବା ବୋଲିକରି। ତ ହେଥିର୍ଲାଗି ମୁଇଁ ନାଇଁ ଖାଇବାର୍ ତାଲି, 12 ବଜେ ଖାଇମି, ଆର୍ ତାପରେ ମେଡିସିନ୍ ଖାଇମି ବୋଲେ ତ। ତ ଲେକିନ୍ କିନି ସେ ଯେନ୍ ଚୁର୍ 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 ଦୁଖବାଟା ନାଇଁ କାଁ, ସେଟା କମ୍ ନାଇଁ ହେବାର୍। ହେ, ଇନ ଖଣେ ବନେ ଲାଗୁଛେ ନେ ରେ। ଘରେ ତ କେଁ କହୁଛି ବୁଆ। ତାକେ ସେ ଡୁବକି ମାରିଦେଲେ, ହେ, ଲାଗତା ହେ କି ଟାଙ୍କିର୍ ପେନ୍ ପୁରା ଥଣ୍ଡା ଲାଗୁଛି। ଦେଖ ରେ ବାବୁ ମା, ହେ, କେତେ ଖତରା ଲାଗୁଛେ ପେନ୍ ରେ ବାବୁ ମା ସେ। ତ ଫ୍ରେଣ୍ଡସ୍, ଇନ ମୁଇଁ ଜଣକର ଆଇଡି ସ୍କ୍ରିନସଟ୍ ମୁଇଁ ଦେଖେଇ ଦଉଛେଁ। ତ ଇ ଯେନ୍ ଚ୍ୟାନେଲ୍ ଅଛନ୍ କିନି, ତାଙ୍କର୍ ଚ୍ୟାନେଲ୍କେ ଟିକେ ସପୋର୍ଟ କରନ୍। ମାନେ ନା ତ ମୁଇଁ ସର୍ଚ୍ଚ କଲେ ନାଇଁ ଆସବାର୍, ହେଥିର୍ ମୁଇଁ ଲିଙ୍କ୍ ବି ନାଇଁ ଦେବାର୍। ସେମାନଙ୍କୁ ଲିଙ୍କ୍ ଦିଅ ବୋଲିକରି ବହୁତ ଥର କହେନି ନା, ବାକି ଲିଙ୍କ୍ ସେମାନେ ବି ନାଇଁ ଦେବାର୍, ତ ହେଥିର୍ ଲାଗି ମୁଇଁ ବି ସେ ଚ୍ୟାନେଲ୍କେ ନାଇଁ ଦେଖି ପାରବାର୍। ତ ମତେ ବହୁତ ଥର କହିଲେ ନା, ସେଥିର୍ ଲାଗି ମୁଇଁ ଆଜି ଫାଇନାଲି ପ୍ରମୋଟ୍ କରି ଦଉଛେଁ। ତ ଇନିକେ ଯେନ୍ ସ୍କ୍ରିନସଟ୍ ଆପଣମାନେ ଦେଖୁଛନ୍ କିନି, ଚ୍ୟାନେଲ୍କେ ଯାଇକି ଟିକେ ସର୍ଚ୍ଚ କରିବେ ଆରୁ ଦେଖିବେ ଯଦି, ଆଉ ଭଲ୍ ଲାଗଲେ ସବସ୍କ୍ରାଇବ୍, ଲାଇକ୍ ଆଣ୍ଡ ସେୟାର ବି ଟିକେ କରିବେ, ଟିକେ ସପୋର୍ଟ କରିବେ। डूब जा, डूब के मर जा। କେନ୍ତା ଲାଗୁଛେ ତୁଇ କାଁ ଜାନୁ ରେ? ତ ମୋର୍ ନୁ ସାନ୍ଟେ ଶଲା ମତେ ଇ କରୁଛି ଆରେ। ପିଠିଟା ବି ଧରି କରି ଯେ। ଦେଖ ଗୋ ବାବା, ଗୁଏ ମକା ପିଟୁଛେ, ଆର୍ ଚିମକୁଛେ ବି, ଦେଖ। ହାତ ନିଜେ ତ ନାଇଁ ପାରବ, ନିଜେ ତ ନାଇଁ ପାରବ। ଲୋକେ, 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 ଥର ଥର ବା, ଥର ଥର ବା ଜାନବୁ, ଥର ଥର ବା। ରଖୁଛି ନା ଦଉଛ। ଥର ଥର ବା ତୋର ହାତ ଗୋଡ଼, ବଡ଼ ଲୋକ ପିଟୁଛୁ ଯେ। କିଏ ହେଲ୍ଦି ବଏଲା? ଆମ୍ମା, ଏନ୍ତି ଥର ଥର ବା। ଏନ୍ତି ପେନ୍ ପିଇବେ। ସବ୍ ଏନ୍ତି ରୁକି ହେଇଯିବା। ପଏଲା ନାଇଁ ସରେ। ଦେଖ, ତ ପିଟୁଛେ। ଅଛି, କହିବୁ। ଭିଡିଓ ଦେଖାମି କାଲକେ, ତ ଟିକେ ପିଟୁଥିଲା ମତେ କ୍ୟାମେରା ସାମନା ସେ। ଠେସି ଦେମି ଗୁଟେ ଧମକା ଯେ ନାଇଁ କେଁ। ସିଧା ପିଠ ମା କରିକି ଭାଗବୁ। ଘରକେ ସମୟ ନାଇଁ ଦିଆ ଯାଇତା। ସୋ ଫ୍ରେଣ୍ଡସ୍, ଏବେ ଦାଁତ ଟିକେ ଭଲ୍ ଲାଗଲା ଆର୍ ମୁଇଁ ଯାଏସିଁ ଭାତ ଦୁରା ଖାଇ। ଗାଜର ଖାଇବେ କେଁ? ଆମର୍ ଇନ ସେ ମୋର୍ ଡେଢ଼ ଘର୍ ଗାଁ ଥି ପରେ କିନି ମେଡିସିନ୍ ଦେସନ୍, ତ ଆମେ ହେନକେ ଘାଇ ଯାଇ ଦେଖମୁ। ତ ଏବେରୁ ଦାଁତ ଘିଚାବାଟା ଠିକ୍ ନାଇଁ ସେ ବି ବୋଲିକରି କହୁଛନ୍ କିନି। ତ ବୟସ୍ ହେଲେ କେତେ ହେଇଛେ, 25 ବର୍ଷ ନାଇଁ ପୁରବାର୍ ତାହେଲେ ମତେ। 25 ହେଲା ନା, 26 ପୁରବା ଇ ସେପ୍ଟେମ୍ବରକେ। ହଁ, ସେପ୍ଟେମ୍ବର 10ରେ ମତେ ଫିର୍, 10 ବୋଲେ 27ରେ 25 ପୁରବା, 26 ପୁରବା ସାୟଦ। 26 ହେବା ମତେ। ଇଆଡ଼ର 24 ଆର୍ ସିଆଡ଼ର 2। ତ ଯାଏସି ମୁଇଁ ଭାତ ଦୁରା ନାମ ନାମ କରମି ଆର୍ ଛୋଟ ଶୁଇମି। ଦାଁତ ନା ଔଷଧ ଟିକେ ଚେକାନି ବୋଲିକରି ଦାଁତ ଟିକେ ଭଲ୍ ଲାଗୁଛେ। ଉପର ଦାଁତ ନାଇଁ ଦୁଖବା ନା, ତଲଟା ଦୁଖୁଛେ ବାକି କ୍ୟା କରମି ଆରୁ। ହେ ପ୍ରଭୁ, କେନ୍ ଦୁଃଖ ଦଉଛ ମତେ। ଆମ୍ ଦୁରା ଥିଲା, ଚାଁଛି କରି ସୁଖାମୁ ବୋଲି ଭାବିଥିନି, ବାକି କାହିଁ ଚାଁଛସି ତାଲି, ମୁଡ୍ ମାଡ଼ ଅଫ୍ ହେଇଗଲା ମୋର୍। ଦାଁତ ଦୁଖାର ମାଡ଼େ ତ ଏବେ 12 ବାଜିଲା ନା, ଏବେ ଚାଁଛସୁ ତାଲକେ। କାଲକେ ପରକେ ଫିର୍ କେନ୍ ସୁଖେଇ ଦେବା କହ। ତ ପାଚୁ ହେ ଆମ୍ ସବୁ, ପାଚଲେ ବିକି ନେମୁ ବାଗି ଲାଗୁଛି। ନାଇଁ ବୋଲେ ତ ସବକେ ଦୁଇ ଦୁଇଟା ଦେମି ହେ ଆମ୍ ପାଚଲେ, ଆର୍ ସବୁ ଆମ୍ ପାଚଲେ କିନି ହେଟାକେ ଆମ୍ ସୁଲା ସୁକାମି। ଆଉ ତାପରେ ସେଟାକେ କିନି ରସ୍ ଥି ପାଗି କରି ସୁଖାମି, ଆରୁ ସେଟାକେ ଫେର୍ ଗୁଡ଼ ଚିନି ଦେଇକରି ପାଗି ଦେମି, ଆଚାର ବନେଇଦେମି, ସରଲା। ତ ମୁଇଁ ଭାତ ଦୁରା ଖାଇଦେସି, ତାପରେ ଆପଣମାନଙ୍କ ସହ କଥା ହଉଛେ। ଖାଇ ପିଇ କରି ଶୁଇଥିଲୁ କି ଦେବ୍ ଆନିଦେଲେ ସେଟା ବଜାର ବାଟୁ ତାଲ୍। ଆରୁ ଇଟା କିନି ଆକ୍ଚୁଆଲି ଆମେ ଯେନ୍ଟା ଘରେ ଚୁପି କରିକି ଯେନ୍ ଖାଏସୁଁ ନାଇଁ କେଁ, ତାର୍ ସ୍ୱାଦ୍ ଅଲଗା ଥିସି। ଆର୍ ଯେନ୍ଟା ଘିନି ଆନିଥିସୁଁ କିନି ସେଟା ବିଲକୁଲ୍ ସ୍ୱାଦ୍ ନାଇଁ ଥାଏ। ମତେ ତ ବିଲକୁଲ୍ ଭଲ୍ ନାଇଁ ଲାଗେ। ଫିର୍ ବି ଯେନ୍ଟା ନାଇଁ ମିଲୁଥିଲେ, ନାଇଁ କହେସନ୍ କେଁ ସେ मजबूरी में गधे को भी बाप बनाना पड़ता है, ହେନ୍ତା ବାଗି କଥା ଏ। ତ ଇଟା କିନି ପହେଲା ଧୁଇ ଦେସି, ଧୁଇଲେ ଟିକେ ଭଲ୍ ନାଇଁ ଲାଗେ, ଟେଷ୍ଟ ସବୁ ଭାଗି ଯାଏସି, ଇଟାର୍ ସବୁ ମିଠାସ୍ ତ ଭାଗି ଯାଏସି। ଲେକିନ୍ ବାହାରୁ ଯେନ୍ଟା ଆନିଥିବେ ଅବସ୍ଥା ହେଇଥିବା କେନ୍ତା ନାଇଁ କେନ୍ତା କହ, ହେଥିର୍ ଲାଗି ଟିକେ ଧୁଇଦେଲି। ଫିର୍ ବି କିନି ଝୁନୁ କିନି ଶୁଇଥିଲା, ତାହାକେ ବି ଡାକୁଥିନି, ଆରେ ଖାଇବା ଆରେ ବୋଲିକରି, ତ ସେ ବି ଆସ୍ଲା ଟୁରୁକ୍ ଟୁରୁକ୍, ଆରୁ ଆମେ ଦୁଇ ଲୋକ୍ ମିଶିକରି ଖାଏମା। ଆରୁ ଆକ୍ଚୁଆଲି କିନି ଦେବ୍ ନାଇଁ ଖାଇବାର୍ ତାଲି, ଆରୁ ଅଂଶିକା ତ ନି କରି ଖେତେଲା, ଆର୍ ସେ ବି କେନ୍ତା ଡୁଙ୍ଗୁଛେ ଦେଖୁଛ। ଇସ୍ ତାଲ୍ କେରେ, ଆମ ଶାଲି ମାର୍, ମାନେ ମୋର୍ ମାର୍ ବହୁତ ଫେଭରେଟ୍ ବୋଲିକରି କହୁଥିଲା। ତୁମେ କେନ୍ ମା ରେ, ତୋର୍ ସାନ୍ ମା କି ତୋର୍ ବଡ଼ ମା ବୋଇନି, ଆମ୍ ମା ଗୋ ନାନୀ, ଆମ୍ ମା ବୋଲସି ସେଟା ଗୁଟେ ବି। ତ ତାଲ୍ ତ ଆମେ ଖାଏମୁ, ଆଏଜ୍ ଆସିଥିଲେ ଭେଲ୍, ଏବେ ତକ୍ ତ ଆସବାର୍ ନେ ତାଲି, ଆସିଥିଲେ ଭେଲ୍ ରଖିଦିଥିତୁ ବୋଲିକିରି ମୁଇଁ କହୁଥିଲି। ଆର୍ ଆମେ କିନି ଗଟ୍ ଗଟ୍ ଗିଲି ଦଉଛେଁ, ଦେଖୁଛ। ମୁଇଁ ଖାଇ ସାଇଡ଼୍କେ ଖାଇଲେ କିନି ମୁଇଁ ଯାହା ଖାଇଲେ ମତେ କିଛି ନାଇଁ ଲାଗ୍ବାର୍, ବାକି ଡେବ୍ରି ସାଇଡ଼୍କେ ଯଦି ଖାଇଦେମି ନିକେ ମୋର୍ ଜୀବନ୍ ଭାଗିଗଲା ବାଗିର୍ ଲାଗୁଛେ। ତ ବସ୍ ଦୁଇ ବହିନୀ ମିଶିକରି ଖାଇଥିନୁ ତାଲ୍, ଆର୍ ଦେବ୍ କେ ବି ଦେମୁ ବଲ ତ ହେନ୍ତା ନେସେ, ଆଉ ଅଂଶିକାକେ ବି ଦେମୁ। ଆର୍ ଇଟା ମୁଇଁ ଟିକେ ଛାନି ଦଉଛେଁ। ଆର୍ ଇଟା ଯେନ୍, ଆର୍ ଇ କିନି ବାସି ଖାଇଛେ ତ ତାକେ ମୁଇଁ ଭାତ୍ ଖାଇଯାରେ, ଭାତ୍ ଖାଇଯାରେ ବୋଲିଛେଁ। କେତେ ଥର କହେଲା ପରେ ଯାଇକରି ହଁ ଖାଇମି, ହଁ ଖାଇମି କରୁଛେ। ତ ସେ ବି ଶୁଇଥିଲା ଯେ, ଶୁଇଥିଲା ଯେ, ଶୁଇଥିଲା ଯେ କହ ନାଇଁ। ତ ଆଜି ତ ଛୋଟିଆଟା ଗୁଟେ ଭିଡ଼ିଓ ଆପଣମାନଙ୍କର ସାଙ୍ଗେ ସେୟାର କନି, କେନ୍ତା ଲାଗଲା କହେବେ ଜରୁର ସେ। ଭଲ୍ ଲାଗିଥିଲେ ଲାଇକ୍, ସେୟାର, ସବସ୍କ୍ରାଇବ୍ କରବେ। ନେକ୍ସଟ ଭିଡ଼ିଓ ଦେଖିବେ। ରହିସି ମୁଇଁ, ବାଏ ବାଏ। କେନ୍ କେନ୍ ଖାଇବ ଜଲ୍ଦି ଜଲ୍ଦି ଆସନ୍, ଖାଇ ପକାମା।